ଜୟ ମା ସମଲେଶ୍ୱରୀ, welcome back to my YouTube channel. ତ ଫେର୍ ଗୁଟେ ନ୍ୟୁ ବ୍ଲଗ୍‌ରେ ସବକର୍ ୱେଲକମ୍। ତ ବହୁତ ଦିନ ବାଦ ମାନେ ଇଟା ଗୁଟେ ବ୍ଲଗ୍‌ଟେ ଷ୍ଟାର୍ଟ କରୁଛେ। ତ ଇଟା କେନ୍ ଜାଗାନେ ଅଛେ, କେନ୍‌କେ ଆଇଛେ, ତମକୁ ସେଟା ବ୍ଲଗ୍‌ରେ ବତାମି। ବ୍ଲଗ୍‌ରେ କଣ୍ଟିନ୍ୟୁ ରହ, ଦେଖୁ ତ, ଆଉ ଲାଇକ୍ ଫାଇକ୍ ଆଉ ସେୟାର ଆଉ କମେଣ୍ଟ ପୁରା ଭରି ଦିଅ ଗାଇସ୍। ତ ଦେଖ ଆଜେ ଗାଇସ୍, ମୋର୍ ପାର୍ଟନର, ତ ଜାନି ପାଇଥିବ, ଯେନ୍ତା ଫିଲହାଲ ମୁଇଁ ବରଗଡ଼ନେ ଅଛେ, ଆଉ ଆଜକା ପୁରା ଫୁଲ୍ ଗୁନ୍ଦଲ ହେବା, ପୁରା ବ୍ଲଗିଂ, ପୁରା ଖାସ୍ ବ୍ଲଗିଂ ପୁରା କରମୁ ଆଜକା, ଦେଖୁ ତ। ଚଲୋ, ଚଲୋ। ଏଇଟା ମୋର୍ ପାର୍ଟନର ମାନେ। ଚଲୋ, ହଁ, ଚଲୋ, ଚଲୋ। ଚଲୋ, ଚଲୋ, ଗାଇସ୍, ଏଟାକେ ସବସ୍କ୍ରାଇବ୍ ନାଇଁ କର, ମତେ କର। ଏଇଟା କର। ମୁଇଁ ବଡ଼ ସବସ୍କ୍ରାଇବ୍, ମାନେ ବଡ଼ ୟୁଟ୍ୟୁବର ତମେ ଯେନ୍ତା ଜାନିଛ। ତ ଗାଇସ୍, ଆଜ୍ ପୁରା ତଗଡ଼ା ବ୍ଲଗ ହେବା, ପୁରା ସବସ୍କ୍ରାଇବ୍ କର, ଲାଇକ୍, କମେଣ୍ଟ, ଆଜ୍ ପୁରା 1K ଉପର। ହଁ ଗାଇସ୍, ଫାଇନାଲି ଇଟା ମୋର୍ ଆୟୁଷ ପାର୍ଟନରର ଘରକେ ପଲେଇ ଆଇଲୁ ଇଟା। ତ ଚଲୋ ଯିମା ଉପରକେ। ଭଲସେ ବ୍ଲଗ୍ ଫ୍ଲଗ୍ ବନାମୁ, ହେନ୍ତା କିଛି ନାଇଁ। ଖେଚଡ଼ ମଜାକ ଟିକେ କମ୍ କରମୁ, ବ୍ଲଗ୍‌ଟା ଭଲ୍ ବନାମୁ। ଆଉ ସିଆଡ଼େ ଆଣ୍ଟି ଅଛନ୍, ତାପରେ ବି ବ୍ଲଗ୍ ବନାସନ୍। ତ ଗୁଟେ ପୁରା ୟୁଟ୍ୟୁବ୍ ଫ୍ୟାମିଲି ଆମର। ଆଉ ଖାଲି ଆଜ୍ ବ୍ଲଗ୍‌କେ ତମେ ଦେଖ, ଲାଇକ୍ ଫାଇକ୍ ଆଉ ସେୟାର ମାର ଖାଲି, ଆଉ କିଛି ନାଇଁ। ହେତେ ତ କମ୍ପେଇ ଦମା ଆଜ୍। ତ ଗାଇସ୍, ଇଟା ଚାଲୁ ଆମେ ବ୍ଲଗ୍ ବନେଇ, ତ ପୁରା ମଜା ଆଇବା ଏଛେନ୍ ବ୍ଲଗ୍ କି, ତ ଲାଗି ତ ପୁରା ଘାଟ ଗୁନ୍ଦଲ କରମୁ ଏଟା, ପୁରା ଧନୁ ଯାତ୍ରା ଫିଲ୍ ଛୁଟେ ଦମୁ, ଦେଖୁ ତ ଖାଲି ତମେ। ଓ ମାଇ ଗଡ୍। ତ let's go bro, enjoy କର୍ମା ଆଜକା। ତ ଗାଇସ୍, ୟା ଦେଖିପାରୋ, ଏଟା ବରଗଡ଼ର କାଲୀ ମନ୍ଦିର, କାଲୀ ମନ୍ଦିର ଛକ୍। ଫିଲହାଲ ଆମେ ଯାଉଛୁ କୋଉଠି ପାର୍ଟନର? ପଲ୍ଲୀଶ୍ରୀ ମେଳା ଯିମା ଟିକେ। ତ ଆମେ ଯାଉଛୁ ପଲ୍ଲୀଶ୍ରୀ ମେଳା ଦେଖି। କାଁ ଲାଗି ରାତି ଯାଇ ନା ହୁଏ ନା? ରାତିରେ ଯାଇ ନା ହୁଏ ନା, ଲେଡିଜ୍ ମାନେ ଯାଉଥିସନ୍। ଆଉ ଲେଡିଜ୍ ମାନଙ୍କର୍ ଆମକୁ ଟିକେ ଏଲର୍ଜି ଅଛି। ରାତି ମୀନା ବଜାର ବି ଯିବାର ଅଛି, ବହୁତ୍ ଜିନିଷ କଭର କରବାର ଅଛି ରାତି ବେଲେ, ସିଆଡ଼େ ଯାଇ ନା। କଭର କରମୁ ବେଲେ ହେଥିର୍ ଲାଗି ଟିକେ ସବୁ ଦେଖେଇ ନାଇଁ ପାରୁ, ତ ଏଛେନ୍ ଅଧା ଅଧା କରି ଦେଖାମୁ। ତ କେତେ ମେହନତ ଚାଲିଛେ ଦେଖ ଟିକେ। ଆଉ ଚାଲ ଲାଗି ତ ବ୍ଲଗ୍ ଥି, ଆଉ ଜୟ ମା ସମଲେଇ। ତ ଗାଇସ୍, ଇଟା ଫାଇନାଲି ପଲେଇ ଆଇଲୁ, ମାନେ ଧନୁଯାତ୍ରା, ଇଟା ପଲ୍ଲୀଶ୍ରୀ ମେଲା ପାଖକେ। ତ ଦେଖ ଇଟା, ଆମେ ଇଟା ତିନିଟା ଯାଉଛୁଁ, ଭିତରକେ ଯାଏସୁଁ, ବୁଲି ବୁଲା ଟିକେ ଆଏମୁ। ରାତିକା ଆମେ ସବୁ କିଛି କଭର କରବାରଟା ମୁସ୍କିଲ ଆଏ, ହେଥିର୍ ଲାଗି ଏଛେନ୍ ଅଧା ଦେଖସୁଁ ଆଉ। ତ ବ୍ଲଗ୍‌ରେ ଲାଗିଥ। ତ ଇଆଡ଼େ ଯେତେ ଷ୍ଟଲ୍ ମାନେ ଲାଗିଛେ ଗାଇସ୍, ଇଆଡ଼େ ଦେଖିଥିବ। ତ ମୋର୍ ବାଗିର୍ ଗୁଟେ ଫେମସ୍ ବ୍ଲଗରଟେ ବରଗଡ଼କେ ପଲେଇ ଆସିଛେ ଯେହେତୁ ବୋଇଲେ ତ ଲାଇକ୍ ତ ବନବାର କଥା ନା। ତ ଲାଇକ୍ ଫାଇକ୍ ମାର ଆଉ। ତ ସବୁ ଷ୍ଟଲ୍ ତମକେ ଦେଖଉଛେଁ। ତ ଲାଗିଥ ବ୍ଲଗ୍ ଥି, କାହିଁ ନାଇଁ ଯାଅ ଆଉ ସ୍କିପ୍ ତ ବିଲକୁଲ ନାଇଁ କର। ଏଟା ପେଣ୍ଟିଂ ଷ୍ଟଲ୍ ଲାଗିଛେ, ବଢ଼ିଆ ବଢ଼ିଆ ପେଣ୍ଟିଂ ଅଛେ ଏଠି, ତ ଦେଖି ପାରବ। ଧୂପକାଠି ଏଇଠି ଅଛି। ଦେଖ। ତିନିଟା, ଯେନ୍ଟାକି ବହୁତ ବୁଲା କିନ୍ଦରା କରୁଛୁ, ମାନେ ବହୁତ ମୁସ୍କିଲ ହେଇଯାଉଛେ ଏତେ ଭିଡ଼ ଥି ବ୍ଲଗ୍ କରବା। ତମେ ଦେଖି ପାରୁଥିବ କେନ୍ତା ଖରା ଖୁରି ସବୁ, ଖରା ବର୍ଷା ଧରି କରି। ମାନେ ତମେ ଯେନ୍ତା 10-15 ମିନିଟ୍‌ର ଭିଡିଓ ଦେଖସ କେନି, ସେଟା ଛାଡ଼, ସେଟାର ପଛାଡ଼େ କେନି ଦିନକର ମେହନତ ଥିସି, ଫେର୍ ଏଡିଟ୍ କରବ ସେଟା, ପ୍ଲସ୍ ଏନ୍ତା ଲାଗିଥିସି ଆଉ। କେତେ ଟାଇମ୍? ଦେଖିପାର, ଗୋଟେ ବଢ଼ିଆ ବଢ଼ିଆ ପେଣ୍ଟିଂ ଇନ ଅଛେ, ଯେନ୍ଟା କି ଏଟା ପୁରା ତାଲପତର ଥି ବନା ହେଇଛେ। ତାଲପତର ବୋଇଲେ ଅଧା ଲୋକ୍ ନାଇଁ ଜାନିଥିବ, ଅଧା ଜାନିଥିବ। ଆମର୍ ଜେନେରେସନ୍ ବାଲେ ଟିକେ କମ୍ ଜାନସନ୍ ଏନ୍ତା ତାଲପତର, କାଟା ଗଛ୍ ଉଜା। ବଢ଼ିଆ ବଢ଼ିଆ ପେଣ୍ଟିଂ ବନା ହେଇଛେ, ଦେଖିପାରୁଥିବ। ପୁରା ଅମେଜିଂ ଯେନ୍ଟା କହେସନ୍। ବଢ଼ିଆ ଆର୍ଟ ପୁରା, ମାନେ ଏନ୍ତା ଆର୍ଟିଷ୍ଟ ମାନେ ଯେନ୍ ଅଛନ୍ ମାନେ, ହେଥିର୍ ଲାଗି ମାନେ ମଜା ଲାଗ୍ସି ଜିନିଷ୍ ଦେଖବାର୍ ଲାଗି, ମାନେ ଆର୍ଟ ୱାର୍କଟା ମସ୍ତ ହେଇଛେ ଏଟା ପୁରା। ତ ଏଇଟା ଦେଖ ମାନେ କେନ୍ତା ମସ୍ତ ଦିଶୁଛେ ଏଇଟା। ପୁରା ଏଇଟା ତାଲପତର ଥି ବନା ହେଇଛେ। ତ ଗାଇସ୍, ଇଟା ପଲ୍ଲୀଶ୍ରୀ ମେଳା ବୁଲି ବୁଲା ସାରଲୁ, ମାନେ ବେଶୀ କିଛି ନାଇଁ ଦେଖି, ଯେତ୍କି ମାନେ ଯେତ୍କି ଥିଲା, ବହୁତ ଷ୍ଟଲ୍ ତ ବନ୍ଦ ଥିଲା। ଆଉ ମୋର୍ ଆୟୁଷ ପାର୍ଟନର ଗୁଟେ ଛୁଟିଆ ଚଢ଼େଇ ଗୁଟେ ଘିନିଛନ୍। ଦେଖ ଗାଇସ୍, ପୁରା ଏଟା ନାୟାବ ଜିନିଷଟିଏ। ଏନ୍ତା ଜିନିଷ ପତର ମୁଇଁ ନାଇଁ ଦେଖିଥିଲି, ଆଜ୍ ଲାଇଫରେ ଫାର୍ଷ୍ଟ ଟାଇମ୍ ଦେଖିଲି। ପାଏନ୍ ଟିକେ ଦିନ ଫେର୍ ଭର୍ତ୍ତା ଲାଗୁଛେ, ଦେଖ ପାଏନ୍ ବାହାରୁଛେ। ପାଏନ୍ ପିଇଲେ ଯେ ସେ ଫୁକ୍ସି ଟିକେ। ପାଏନ୍ ପିଇଲେ ଫୁକ୍ସି, ଚଢ଼େଇକେ ପାଏନ୍ ଦରକାର। ତ ଗାଇସ୍, ଆମେ ଇଟା ଗୋପପୁରକେ ପଲେଇ ଆଇଲୁନ, ଗୋପପୁର ଯେନ୍ଟା କହେସନ୍, ମାନେ ଆଜକା ସବୁଆଡ଼େ ବୁଲୁଛୁଁ। ବାକି କୃଷ୍ଣଟା ଗଲାନ। ତ ବାକି କୃଷ୍ଣଟା ତ ମଥୁରା ନଗର ପଲେଇ ଗଲେ ନ। ବାକି ଆମେ ଗୋପପୁର ଆଡ଼େ ବୁଲି ଯାଇଛୁଁ, ତାମାନେ ପଲେଇ ଗଲେ ବେଲେ ତାକର ଗୋପୀ ମାନକୁ କିଏ ସମ୍ଭାଲାବା? ଆମେ ହିଁ ତ ସମ୍ଭାଲାବୁ ନା। समझ रहे हो? बड़ा हरामी हो बेटा। ତ ବୁଝବ ଟିକେ। ଫିଲିଙ୍ଗସଟା ଭଲ। ମାନେ ସବୁ ଭଲ୍ କାମ ଆମେ ନାଇଁ କଲେ କିଏ କରବା? चल झूठा। ତ ଏ ଗାଇସ୍, ଆମେ ଇହାଦେ ଗାଧି ପାଧି କରି ଘରକେ ଆଇଲୁନ। ମାନେ ଯାଇଥିଲୁ ଯେନ୍ତା କି ତମେ ଦେଖବ ବ୍ଲଗରେ, ଆମେ ଯାଇଥିଲୁ ପଲ୍ଲୀଶ୍ରୀ ମେଳା। ପଲ୍ଲୀଶ୍ରୀ ମେଳାନ କିଛି ଷ୍ଟଲ୍ ମାନେ ହେତେ କିଛି ଖୁଲା ନୁହେଁ, ରାତିକା ଖୁଲା ହେବା। ବାକି ଏଛେନକା ଟିକେ କଭର କରବାର ଥିଲା ବେଲେ ଟିକେ କଭର କରିଦେଇଛୁ, ବେଶୀ କିଛି ହେନ୍ତା ନାଇଁ ପାରି। ବାକି ଏଛେନକା ଖାନା ପିନା କରମୁ, ଫିର୍ ଟିକେ ରେଷ୍ଟ କରମୁ, ତାରପରେ ଫିର୍ 5-6 ବଜଲେ ଫିର୍ ଧନୁଯାତ୍ରା ଦେଖି ଯିମା, ମେନ୍ ଇଭେଣ୍ଟଟା ଦେଖି ଯିମା। ତ ବ୍ଲଗରେ ଲାଗିଥ ଆଉ ପୁରା ଲାଇକ୍ କର, ଆଉ ଲାଇକ୍ ସବସ୍କ୍ରାଇବ ତ କରିଦିଅ, ଦୁଇକର ଚ୍ୟାନେଲକେ କରିଦିଅ, ଆଉ ରେଡି ତ ଜୟ ମା ସମଲେଇ ଲାଗି। ଚାଲ, ଭେଟ୍ ପଡ଼ମା। ତ ବହୁତ ସାରା ଭିଡ଼ ପୁରା ଆଜ୍ ଆଖରି ଦିନ ଧନୁଯାତ୍ରାର। ତ ଯେନ୍ତା କି ତମେ ଜାଣିଥିବ, ପୁରା ବହୁତ ଭିଡ଼ ହେଇଛେ। ଏଇଟା ତମକୁ ଦେଖଉଛେଁ କେନ୍ତା ଭିଡ଼ ଲାଗିଛନ୍ ଯେ। ତ ଗାଇସ୍, ଫାଇନାଲି ଆମେ ଏଣ୍ଟର କରି ସାରିଲୁନ ମୀନା ବଜାରକେ। ପୁରା ଦେଖି ପାରୁଥିବ କେନ୍ତା ପୁରା ଭିଡ଼ ଅଛେ ଏଇଠି ମୋର୍ ପାର୍ଟନର ମାନେ। ତ କେନ୍ତା ଲାଗ୍ବା ଦେଖୁଛୁ, ଏତେ ଭିଡ଼ ଯେ ତମେ କିନି ଭାବି ନାଇଁ ପାର, ଆମେ ଇନୁ ଅଛୁ, ଫିଲ୍ କରି ପାରୁଛୁ। ତ ଚାଲ ତମକୁ ଦେଖଉଛୁ ଆଉ କାଣା କାଣା ଇନୁ ଅଛେ ଯେ। ତ ଦା, ତମର୍ ନାଁଟା ଟିକେ କହ। ମୋର୍ ନାଁ ପିଙ୍କୁ। ମୁଇଁ ତାମାନେ 2 ବର୍ଷ ଧନୁଯାତ୍ରା ନାଇଁ ହେଇଥି। ଆର୍ ଧନୁଯାତ୍ରା ହଉ ବୋଲିକରି ଭାବିଥିଲି, ମୋର୍ ସକ୍ସେସ୍ ହେଇଗଲା। ଆର୍ କନସର୍ଟ ଲାଗି ମୁଇଁ ଏନ୍ତା ଆଇଡ଼ିଆଟେ ଭାବିଥିଲି କି ତାମାନେ ନାଇଁ ପାରେ ବୋଲି ଭାବୁଥିଲି, କିନ୍ତୁ କନସର୍ଟ ଲାଗି ଇ ବଲ୍ଟା ତାମାନେ ମୁଇଁ କରିନେଲି। ଆର୍ ଖାସ୍ କନସର୍ଟ ଲାଗି ଏତ୍କି ଗେଟଅପ୍ ଦେଇଛେ। ତ ଇଦାର ଗେଟଅପ୍କେ ଦେଖ, ମାନେ ପୁରା ୟୁନିକ୍ ଗେଟଅପ୍ ଆଉ ବହୁତ ମେହନତ କରିଛନ୍, ତ ତାକର୍ ଲାଗି ଲାଇକ୍ ଗୁଟେ ବନବାର କଥା। ଭଲ୍ ଲାଗୁଛେ କି ନି ଏତେ ଲୋକ୍ ବାକ୍ ଦେଖିକରି? ଭଲ୍ ଲାଗି ଏନ୍ଜୟ ଲାଗୁଛେ, ମତେ ବି ଖୁସି ଲାଗୁଛେ। ଏନ୍ତା ଏତ୍କି ଦିବସ, ଧନୁଯାତ୍ରା ଦିବସ ତଲେ ନାଇଁ ହେଇଥି। ଆର୍ ଏନ୍ତା କିନି ଧନୁଯାତ୍ରା ଲକଡାଉନ ପରେ ହେଲେ ବି ଆର୍ ଏତ୍କି ନାଇଁ ମିଲେ। ଆର୍ ଭଲ୍ କରି ଏନ୍ଜୟ କରୁ, ଆର୍ ଭଲ୍ କରି ସବୁ ଧନ୍ୟବାଦ ଦେଖମା। ଧନ୍ୟବାଦ। ତ ତାର ଲୁକ୍ଟା ଦେଖିଲି, ଭଲ୍ ଲାଗଲା, ମାନେ ଏତେ ଲୋକ୍ ବାଇକ୍ ଭିତରେ ବି ତାମାନେ ଗୁଟେ ଡିଫରେଣ୍ଟ ଲୁକ୍ଟେ କ୍ୟାରି କରୁଛନ୍, ତ ତାକର୍ ଲାଗି ଗୁଟେ ତାଲିଟେ ବନବାର କଥା ଯାହା ହେଲେ ବି। ମାନେ କି ଲୋକ୍ ମାନେ କହେସନ୍ ବି, ମାନେ କି ଏଇଟା ଗୁଟେ ପାଗଲ ଏନ୍ତା ସେନ୍ତା କହେସନ୍, ବାକି ନାଇଁ, ଗୁଟେ ତାକର୍ ଇଚ୍ଛା ହେ ଯେହେତୁ, ତ ସେଥିର୍ ଲାଗି ମତେ ବହୁତ ଭଲ୍ ଲାଗଲା ଏଇ ଜିନିଷଟା। ପୁରା ଅନେକ ଲୋକ୍ ଅନେକ କଥା କହେବେ ଆଜ୍ଞା, କିନ୍ତୁ ନିଆ ଆର୍ଟିଷ୍ଟ ବନବାର୍ ଲାଗି ବହୁତ ଫ୍ୟାନ୍। ହଁ। ମୁଇଁ ଗୁଟେ ନିଆ ଆର୍ଟିଷ୍ଟ ହେ, ଆର୍ ଛୁଆଦିନୁ ମୁଇଁ ଆର୍ଟିଷ୍ଟ ବନତେ ଯାଉଛେଁ, ଆର୍ଟିଷ୍ଟ ବନବାର୍ ଲାଗି। ଠିକ୍ ହେଲା। ତ ହେଲା। ବହୁତ ଏତେ ଲୋକ୍ ବାକ୍ ଆଇଛନ୍, କାନ୍ ଯେ ଆମକୁ ବ୍ଲଗ୍ କରବାର୍ ବହୁତ ମୁସ୍କିଲ ହେଇଯାଉଛି। ମାନେ ବହୁତ କେଚକେଚା ଲାଗୁଛେ କହେବାର୍ ଗଲେ। ଫିର୍ ବି ଆମେ ଧନୁଯାତ୍ରା ଦେଖି ପଲେଇ ଆଇଛୁ। ଧୀରେ ଧୀରେ କରି ବାହାରକୁ। ଆପଣମାନଙ୍କର ସାଙ୍ଗସାଥି, ବନ୍ଧୁବାନ୍ଧବ, ପରିବାର। କାହାର ଗୋଟେ ରେସ୍କି ଛୁଆ ଯେ ମୁଇଁ ବୁଝି ନାଇଁ ପାରବାର୍, ଲେକିନ୍ ବହୁତ ପୁରା ଖାଟ୍ ଗୁନା ହେଇଛେ, କେନ୍ତା କର୍ମା। ହାଇଟ୍ କରୁଛୁ, ହାଇଟ୍ କରୁଛୁ। ନାଇଁ ଚିହ୍ନିଛେ କାଁ ହେଲା? ବ୍ଲଗ୍ ତ ଆସବ ନା, ଏତି କାଣା ଅଛି? ସବକୁ ଆନବ। ଧୀରେ ଧୀରେ କରି ଆଗକେ ବଢ଼ିଯିବୁ। ଦେଖ ଗାଇସ୍, କେନ୍ତା ହବା ଯେ, ଏତେ ଭିଡ଼ ଭାଡ଼ ପୁରା ବୁଝି ନାଇଁ ପାରବାର୍ ପୁରା। କେନ୍ତା ଲାଗୁଛେ? ଗାଇସ୍, ଭୋକ୍ କଲାନ, ମିଛଲେ କିଛି ନାଇଁ ଖୁଆବାରେ। ନାଇଁ ଖୁଆବାରେ, ଆମେ ଗରିବ୍ ଦୁଖୀ ଲୋକ୍। ଦୟା କର ତମେ, ଲାଇକ୍ ସବସ୍କ୍ରାଇବ୍ କରି କରି ପେଟ୍ ଚଲବା ଆମର ଏତି। କୃଷ୍ଣ ବଳରାମ, କୃଷ୍ଣ ବଳରାମ। ଏକ ମୂର୍ଖ, ଉକ୍ତ ବୟସ୍କ ଶିଶୁ, ଦ୍ୱାପର ଯୁଗର ଶତ୍ରୁ ରୂପେ ଜନ୍ମିଅଛୁ ନନ୍ଦରାଜା ଗୃହେ। ଲଜ୍ଜା ଲାଗେ ନାହିଁ ମୂର୍ଖ? ତ୍ରିଭୁବନରେ ସର୍ବଶ୍ରେଷ୍ଠ ମଲ୍ଲ ଯୋଦ୍ଧା ମହି ଏ ମହିମଣ୍ଡଳେ। ସାମାନ୍ୟ କୃଷ୍ଣ ବଳରାମ। ତ ଗାଇସ୍, ଇଟା ମଥୁରା କେକ୍ ଦେଖି ତ, ଯେ ଯେ ନାଇଁ ଦେଖି, ଧନୁଯାତ୍ରା ଥି ମଥୁରା କେକ୍ ନାଇଁ ଖାଇଲେ ପୁରା ଅଧୁରା ହେ। ଠିକ୍ କହିଲି କି ନାଇଁ ମାନ୍ନା? ପୁରା ଓକେ। ତ ଅଜୁ ପାର୍ଟନର, ଗୁଟେ ଟେଷ୍ଟ ହଉ। ଏ ଧର, ଧର, ଧର। ତ ମୋର୍ ଲାଗି ଏଇଟା, thank you darling. ତ ଆସିଗଲା ଆମର ମଥୁରା କେକ୍। କେନ୍ତା ଲାଗୁଛେ ପାର୍ଟନର? ଏକ ନମ୍ବର ତ? ପୁରା ୱାନ୍ ପିସ୍। ପୁରା। ତ ଟିକେ ସାଇଡ୍ ଆଡ଼େ ଖାଇମୁ ଯାସୁଁ, ତାରପରେ ବ୍ଲଗ୍ଟା କର୍ମୁ। ତ ଗାଇସ୍, ଇଟା ବରଗଡ଼ର କାଲୀ ମନ୍ଦିର ଯେନ୍ତା ଦେଖି ପାରୁଥିବ, ମାନେ ରାତିର୍ ଭିଉଟା ଦେଖ କେନ୍ତା ଦିଶୁଛେ, ପୁରା ମସ୍ତ ଅଛେ ମନ୍ଦିରଟା, ପୁରା ଭଲ୍ ଲାଗ୍ସି ମନ୍ଦିରଟା, ଭଲ୍ ଲାଗି ତ କାଣା। ତ ଗାଇସ୍, ଏଛେନ୍କା ଆମେ ଆମେ ଇହାଦେ ରୋଲ୍ ଖାଇଛୁ, ରୋଲ୍ ରୁଲା ଖାଇମୁ, କଂସ ହବାଟା ଦେଖମୁ, କଂସ ମରି ସାରିଲେ ରେଷ୍ଟୁରାଣ୍ଟ ବି ଖାଇଛୁ, 12-1 ବଜେ ଆମର ରାତିର ରେଷ୍ଟୁରାଣ୍ଟ। ପୁରା ଏନ୍ଜୟ ହେବା। ତ କେନ୍କେ ଆଇଛୁ କହିଦେଉଛ? ଆମେ ଆଇଛୁ ଇଟା ରେଡ୍ ଚିଲି। ଇଟା ସେ ସୁଭାଷ, ନାଇଁ, ନାଇଁ, ସୁଭାଷ ନଗର, ହଁ, ଗଙ୍ଗାଧର ନଗର ପାଖେ ଏଇଟା, ମାନେ ରେଡ୍ ଚିଲି କେ। ରେଡ୍ ଚିଲି, ରେଡ୍ ଚିଲି ଯଦି ଦିଶୁଥିବା ହେଲେ କହି ନାଇଁ ପାରେ। ବାକି ଦେଖ, ରୋଲ୍ ରୁଲା ଖାଇମୁ ଆଉ ବୁଲା କିନ୍ଦ୍ରା କର୍ମୁ। ତ ବ୍ଲଗ୍ରେ ଲାଗି ତ, ଆଉ କେନ୍ତା ଲାଗୁଛେ ବ୍ଲଗ୍ଟା ଟିକେ କହ ଆମକେ। ମାନେ ବହୁତ ଦିନ ବାଦ ହଉଛେ ନା ବ୍ଲଗ୍ଟା, ଆଉ ଏଇ ଭିଡ଼ ଭିତରେ ଟିକେ ବନେଇ ନାଇଁ ହେବାର୍ ଗାଇସ୍, କାଁ କର୍ମା କହ, ବହୁତ ମୁସ୍କିଲ ହେଇଯାଉଛେ ବ୍ଲଗ୍ କରବାଟା। ଆରେ, ୱାନର ଏଇଟା ବ୍ଲଗ୍ ଥି ପଲେଇ ଆଇଲେ, ମୋର ଅଭି ଡାର୍ଲିଂ। ମାରେ, ମାରେ। ଆରେ ସୁମିତ ପାର୍ଟନର, ଆମର ବ୍ଲଗ୍ ଥି ହାଇ ଟେ କର ପାର୍ଟନର। ଇଆଡ଼େ, ଓ। ସୁମିତ। ଏ ଇଆଡ଼େ, ଇଆଡ଼େ, ଠୁସାଡ଼େ ମାର। Next day Basi Din of Dhanu Yatra. ମଲମ ଶକ୍ତି ହାରି ବସଲାନ ଏଇ। ଏଟା ବାସି ଧନୁ ଯାତ୍ରା। ତ ଗାଇସ୍, ଆର୍ 2 ଦିନ ଇଟା ମୀନା ବଜାର ଅଛେ, ଏଥର କେନ୍ଥିର୍ ଲାଗି କରିଛନ୍ ଯେ ନି ଜାନି, ବାକି 2 ଦିନ ମୀନା ବଜାର ଅଛେ। ତ ଆଏଜ୍ ତ ସବ୍ ପଲାମୁ। ହଁ, ଆଏଜ୍ ମୁଇଁ ବି ପଲାମୁ। ଭାଗବେ, ମୁଇଁ ଆମର୍ ଘର୍ ଭାଗମି। ତ ଆଏଜ୍ ଟିକେ ବୁଲି ଦେସୁଁ, ଇ ବେଲଟା ବଏଲୁ, ଆଉ ଦେଖି ପଲେଇ ଆଇଛୁଁ ଯେ କେନ୍ ହିସାବେ ଭିଡ଼ ଅଛନ୍ ଗାଇସ୍, ଦେଖଉଛେଁ। ଗାଡ଼ି ନି ଚଲା ବେଲେ ମାନବାର୍ ନି, ଏତେ। ବନ୍ଧୁବାନ୍ଧବ, ସବ୍ ପରିବାର ବର୍ଗ, ଗୋଟେ କେଜି, ଗୋଟେ ଲାଖ। ଆପଣମାନେ ସାଙ୍ଗସାଥି ସବୁ। ରାତିର୍ ନୁ ଏଛେନ୍ କା ଟିକେ ଜହ ମଜା ଲାଗୁଛେ ଆମକେ। ହେ କି ନି ପାର୍ଟନର? ରାତିର୍ ନୁ ଏଛେନ୍ କା ଟିକେ ଜହ ମଜା ଲାଗୁଛେ ନା? ମାନେ ଯେନ୍ତା ଭିଡ଼ ଭାଡ଼ ଥିଲେ ଯେ ଏଛେନ୍ ଟିକେ ଜହ ଭଲ୍ ଲାଗୁଛେ। ଇ ସବୁ ଇଟା ଟେଡି ମାନେ। ଭାଲୁ। ଗାଇସ୍, ଇଟା ବ୍ଲଗିଂ କରି ଯାଇଛୁଁ ଫେରି ଥରେ। ଦେଖି ପାରୁଥିବ, ଆମର କଂସର ଯାତ୍ରା ଆଜି ମରିଗଲେ। ନାଇଁ, ନାଇଁ, କାଲି ରାତି ମରିଗଲେ। କାଲି ରାତି ମରିଗଲା ପରେ ତ ଧନୁଯାତ୍ରା ସବୁ ଥର ସରି ଆସି, ବାକି ଏଥର ଟିକେ କେନ୍ତା ଦୁଇ ଦିନ ମୀନା ବଜାର ଏକ୍ସଟ୍ରା ବଢ଼େଇଛେ। ଟିକେ ଜହ ଶସ୍ତା ହେଇଛେ ବୋଲି ଜହ ଲୋକ୍ ପଲେଇ ଆଇଛନ୍ ଏଟା। ଲେକିନ୍ କାଲକା ଭିଡ଼ ଲାଗି ବହୁତ ଲୋକ୍ ନାଇଁ ଆଇଥିଲେ, ତ ଆଜକା ଏଟା କିନା କରୁଁ ବୋଲି ଆଇଛନ୍। ହଁ। ଲୋକ୍ ପ୍ରାୟ ଘିନି ଆଇଛନ୍, ପୁରା ବୁଲି ବୁଲା ନାଇଁ ଆସି। ତ ଗାଇସ୍, ଆମେ ବହୁତ ଜିନିଷ କଭର ନାଇଁ କରିକି ଦେଖିଦିଅ ଏଇମାନେ। ଆଜ୍ ତ ବହୁତ ସାମାନ ଘିନୁଛନ୍ ଗାଇସ୍, ମାନେ ଯାହାକେ ଦେଖଲେ ଖାଲି ସାମାନ ଘିନି ଆଇଛନ୍, ବୁଲି କିନି ତ ନାଇଁ ଆସି। ଯିଏ ଆଉଛେ ଖାଲି ସାମାନ ଘିନୁଛେ। ଯେନ୍ଟା କି ଆମର ଭଳିଆ ଲୋକ୍ ମାନେ। ଆରେ, ଆମେ ଲେକିନ୍ କିଛି ନାଇଁ ଘିନବାର୍, ଆମର ପାଖେ ପଇସା ନାଇଁ ନ। ହେଥିର୍ ଲାଗି ତମେ ଟିକେ ଗରିବ ଦୁଖୀ ଲୋକ। ହେଥିର୍ ଲାଗି ତମେ ଟିକେ ସପୋର୍ଟ କର ଯେ ପଇସା ପତର୍ ଟିକେ କମାମୁ। ହାଇ, ନା ପାର୍ଟନର? ତ କେନ୍ତା ଲାଗଲା ପାର୍ଟନର? ଭଲ୍ ଲାଗଲା। ଏନ୍ତା ଗିଫ୍ଟ ଦେଲ ଯେ ମୁଇଁ ଖୁସି ହେଇଗଲି। ଜୋର କରିଦେଲା ମତେ, ଆର୍ ଯାଉଛ। ସେ ଚୁତିଆ କାଟିଛି ଦୁଃଖର। ତ ସେଦିନ ଆମେ ରାତିକା ବୁଲି ବୁଲା ସାରଲୁ ଆଉ ମୁଇଁ ମୋର୍ ମାମୁଁ ଘରକେ ପଲେଇ ଆଇଥିଲି। ତ ସେଦିନ କିଛି ଭିଡ଼ିଓ ନାଇଁ ବନେଇନ, ଆଉ ବହୁତ ଟାୟାର୍ଡ ଲାଗୁଥିଲା ବୋଇଲେ ମୁଇଁ ପୁରା ଧନୁଯାତ୍ରା ଆଉ ନାଇଁ ଦେଖିନ ସେ କଂସ ମରବାରଟା। ହେନ୍ତେ ହିଁ 10 ବଜେ ପାଖାପାଖି କଂସ କାପ୍ କାପ୍ କରି ବସିଥିଲା ନ, ମରବାର୍ ଘରକ ହେଇଯାଇଥିଲା ନ। ବୋଇଲେ କାଣା ଦେଖମି କହିଲି, ଆଉ ନାଇଁ ବନେଇନ ହେଥିର୍ କିଛି ଭିଡ଼ିଓ। ତ ଡାଇରେକ୍ଟ ମୋର୍ ମାମୁଁ ଘରକେ ପଲେଇ ଆଇଲି, ଆଉ ଫେର୍ ହେନୁ ତ ଖାନା ପିନା କରିଦେଇଥିନୁ, ଫେର୍ ଆଇଲି, ଶୁଇଲି। ଆଉ ଫେର୍ ଆର ଦିନ ସକାଲୁ ଯେନ୍ତା ତମେ ବ୍ଲଗ୍ରେ ଦେଖଲ, ଯେନ୍ତା ମୁଇଁ ଯାଇଥିଲି ବୁଲି, ମାନେ ଫେର୍ ସକାଲୁ ମୀନା ବଜାର ଦେଖି ପଲେଇଥିନୁ। ଇଥର 2 ଦିନ ମୀନା ବଜାର ଏକ୍ସଟ୍ରା 2 ଦିନ ରହେବା, ତ ହେଥିର୍ଲାଗି ଆମେ ଫେର୍ ବୁଲି ପଲେଇଥିନୁ। ଫେର୍ ସେ ଆୟୁଷ ଘରେ ପଲେଇ ଗଲେନ, ତାକର୍ ମାମୁଁ ଘରକେ ସେମାନେ ବି। ତ ମୁଇଁ ମୋର୍ ମାମୁଁ ଘର୍ ନ ଅଛେଁ, ଆଉ ବ୍ଲଗ୍କେ ବେଶୀ ଲମ୍ବା ନାଇଁ କରେଁ ବୋଲୁଛେଁ, ଏତ୍କି ଥି ହିଁ ଏଣ୍ଡ କରମି ବୋଲି ଭାବୁଛେଁ। ତ ଦେଖୁଁ କାଣା ହଉଛେ, ନାଇଁ ହେଲେ ଆଉ ଟିକେ ଗଲେ ଏଣ୍ଡ କରିଦେମା ବ୍ଲଗ୍କେ। ତ ବ୍ଲଗ୍ କେନ୍ତା ଲାଗଲା କମେଣ୍ଟରେ ବତ, ଆଉ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ କର, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ତ ବ୍ଲଗ୍ କେନ୍ତା ଲାଗଲା କମେଣ୍ଟରେ ବତ, ଆଉ ବ୍ଲଗ୍ ଭଲ୍ ଲାଗଲା ବୋଇଲେ ଲାଇକ୍ ଟେ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆଉ ମତେ ଇନଷ୍ଟାରେ ଫଲୋ କର, ଆଉ ଇ ଭିଡ଼ିଓକେ ତମ ସାଙ୍ଗମାନଙ୍କ ସାଙ୍ଗେ ସେୟାର କର। ଆଉ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଉ ମାମୁଁ ଘର ବାଲା ବ୍ଲଗ୍ ଗୁଟେ ଅଲଗା ଦିନ କେବେ ବନାମା ନ, ବ୍ଲଗ୍ଟା ଲମ୍ବା ହେଇଗଲେ ଟିକେ ଭଲ୍ ନାଇଁ ଲାଗେ। ତ ବ୍ଲଗ୍ରେ ଏତେ ହେଇଥିଲା। ଜୟ ମା ସମଲେଇ, till then, okay, bye. Next ବ୍ଲଗ୍ରେ ଦେଖା ହେମା।